ପୁଲିସ କେ ମିଲଛେ ବଡ଼ ସଫଳତା। ଧଲା ରଙ୍ଗ ବ୍ରିଜା କାର୍ନୁ 1 କୁଇଣ୍ଟାଲ 74 କେଜି ଗଞ୍ଜେଇ ଜବତ କରିଛେ। ହେଲେ ଇ ଘଟଣାରେ ମାଫିଆ ଆର୍ ଡ୍ରାଇଭର ଫେରାର ମାରିଛନ୍। ଗଲାକାଲ ତରଭା ଥାନା ଦେଇକରି ବ୍ରିଜା କାରରେ ଗଞ୍ଜେଇ ଆଉଥିବା ପୁଲିସ ଖବର ପାଇଥିଲା ଆର୍ ଭିନ୍ ଭିନ୍ ଜାଗାରେ ନାକା କରିଥିଲା। ହେଲେ ପୁଲିସ କେ ଚକମା ଦେଇକରି ଫେରାର ମାରୁଥିଲା ବ୍ରିଜା କାର। ତ ଇ ସମୟରେ ତରଭା ପୁଲିସ ଫିଲ୍ମ ଷ୍ଟାଇଲରେ ପିଛା କରିଥିଲା ଆର୍ ପୁଲିସ ଆର୍ ମାଫିଆ ଭିତରେ ଘଣ୍ଟା ଘଣ୍ଟା ଧରି ଛକାପଞ୍ଚା ଲାଗି ରହିଥିଲା। ଆର୍ ତରଭା ସ୍କର୍ପିଓ ଗାଡ଼ି ପୁଲିସ ଭ୍ୟାନ କେ ଗଞ୍ଜେଇ ମାଫିଆ ଧକ୍କା ଦେଇକରି ଫେରାର ମାରଲା ବେଲକେ ପୁଲିସ ଗାଡ଼ିର ଭୁଜନି ଫାଲ ଡୋର ଭାଙ୍ଗି ଯାଇଥିଲା। ଏଥିରେ ଟିକେ ଟିକେରେ ବଞ୍ଚି ଯାଇଥିଲେ ପୁଲିସ କର୍ମଚାରୀ ମାନେ। ସିଆଡ଼େ ଯେ ରାମପୁର ଥାନା ସାଲେପାଲିରେ ଗଞ୍ଜେଇ ଗାଡ଼ିକେ କାବୁ କରିଥିଲା ପୁଲିସ। ହେଲେ ଡ୍ରାଇଭର ଆର୍ ଗଞ୍ଜେଇ ମାଫିଆ ଘଟଣା ଜାଗାରୁ ଫେରାର ମାରିଥିଲେ। ତ ଇହାଦେ ରାମପୁର ମାଜିଷ୍ଟ୍ରେଟ ଉପସ୍ଥିତିରେ ରାମପୁର ଥାନା ଆଗେ କାର ଭିତରୁ 1 କୁଇଣ୍ଟାଲ 74 କେଜି ଗଞ୍ଜେଇକେ ଜବତ କରବାର ସାଙ୍ଗେ ଧଲା ରଙ୍ଗ ବ୍ରିଜା ଗାଡ଼ିକେ ବି ଜବତ କରିଛେ ପୁଲିସ। ସିଆଡ଼େ ଯେ ଗଞ୍ଜେଇ ମାଫିଆ ଆର୍ ଡ୍ରାଇଭରକେ ଧରବାର ଲାଗି ପୁଲିସ ଇହାଦେ ତଦନ୍ତ ଜୋରଦାର କରିଛେ। ତ ଆଗକେ ଯଦି ପୁଲିସ ଏନ୍ତା ଗଞ୍ଜେଇ ମାଫିଆ ଉପରେ ଯଦି କଡ଼ାକଡ଼ି ନଜର ରଖତା, ତାହେଲେ ନିଶା ରୁକି ପାରତା ବୋଲି ଅଞ୍ଚଳରେ ଆଲୋଚନା ହଉଛି। ବିନକା ଡୁଙ୍ଗରିପାଲି ବ୍ଲକ ରାମପୁର ଥାନାରୁ ଦିଲୀପ କୁମାର ସାହୁ, ଓଟିଭି ହିନ୍ଦି।